ହ୍ୟାଲୋ ଦୋସ୍ତ, ଆଉ ଗୁଟେ ଆମର୍ ନୂଆ ବ୍ଲଗ୍। ଆରୁ ଆଜି ଆମେ ଇଟ୍ ପିଟୁଛୁଁ। ବର୍ଷା ହେଇଗଲା ତ ଇଟ୍ ନି ପିଟିନ, ଇଟା ମେଟ୍ ଗଦା ହେଇଛେ ଆମର୍ଟା। ତ ଦେଖି ପାରୁଥିବେ। ତ ଇଟା ଇଟ୍ ଭାଟି, ପୋଡ଼ା ହେଇଛେ ଇଟ୍, ଦେଖି ପାରୁଥିବେ। ତ ଚାଲ ଘର୍ ଆଡ଼େ ଯିମା। ତ ଚାଲ, ଆମର୍ ଘର୍ ଯେନ୍ଟା ରହେସୁଁ, ଆମେ ଏଠାନେ କାମ୍ କରସୁଁ ଆରୁ ଯେନ୍ ଘରେ ରହେସୁଁ, ସେ ଘର୍ ମୁଇଁ ଇହାଦେ ଚାଲ ମୁଇଁ ଦେଖେଇ ଦେମି କେନ୍ତା ଘର୍ ଅଛି, କାଣା ଅଛି। ତ ଏନ୍ତା କିଛି ଘର୍ ଅଛି ଏଇଟା, ଏଇଟା ଗୁଟେ ବଖରା ଅଛି ଏଠାନେ। ଭାଇ, ଇଆଡ଼େ ଗୁଟେ ବଖରା ଅଛି, ତ ଦେଖି ପାରୁଥିବେ। ତ ଚାଲ ଭିତରକେ, ଘର୍ ଭିତରକେ ଦେଖେଇ କେନ୍ତା କେନ୍ତା ଅଛି ଘର୍ ଭିତର। ଏନ୍ତା କିଛି ଅଛି, ଉପରେ ଫ୍ୟାନ୍ଟେ ଲାଗିଛି, ଏଟା ଦେଖି ପାରୁଥିବେ। ଇଆଡ଼େ ଏଟା ସାମାନ ପତର ଅଛି। ଏଟା କନ୍ନାରେ ଏଟା କିନି ଛିଡ଼ା ପଟା ସବୁ ଅଛି। ଖଟ୍ ଗୁଟେ ବି ଅଛି ଏଠାନେ। ଆଉ ଘର୍ ରାଉଣ୍ଡ କିଛି ଏନ୍ତା ଅଛି, ଦେଖି ପାରୁଥିବେ। ଚାଲ ମୁଇଁ ବାହାରେ ଦେଖେଇ ଦଉଛେ ରାନ୍ଧବାର୍ ଜାଗା। ତ ଏଇଟା ହେଲା ରାନ୍ଧବାର୍ ଜାଗା, ଯୋଉ ଚୁଲି ବନା ହେଇଛେ। ଏଟା ବର୍ଷା ହେଲେ ପାଏନ୍ ଇଆଡ଼େ ପଳେଇ ଆସି ଭିଜା, ତ ଏଇଟା ଆଡ଼ି ଦେଇଛେ। ତ ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍ ଟେ କରିଦେବେ, ସବସ୍କ୍ରାଇବ୍ ବି କରିଦେବେ। ଆଉ ନୂଆ ଭିଡିଓ ଏନ୍ତାରା ବନାମୁ ଆମେ।